ଟିକେ ଲାଜେ ଲାଜେ ଶର୍ମି ଯାଉଛେ। ମୁହଁ ଦେଖ ନ, ଲାଇକ୍ କର ପରେ। ମାମିଲା କେ ଟିକେ ପଠ ଆଡ଼େ, ପୁଲିସ ଦେଖିଲେ ତ। କୁକୁର ଭୁକସନ୍ କି ରାତି ତୁ ବାହାରଲେ? ତ ହ୍ୟାଲୋ ଏଭ୍ରିୱାନ୍, ମୁଇଁ ସୁମିତ। ସଭେ କେନ୍ତା ଅଛ? ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ଆଉ ଧନ୍ୟବାଦ ଏତେ ସାରା ସପୋର୍ଟ ଦେବାର୍ ଲାଗି। ତ ଆଜି ମୁଇଁ ଗୁଟେ ନୂଆ ବ୍ଲଗ୍‌ଟେ ନେଇକିନା ଆସିଛେଁ, ଯେନ୍ଟା କି ମତେ ଅତାବିରା ଯିବାର ଅଛେ। ଅତାବିରାରେ ଗୁଟେ ପୂଜାଟେ ଅଛେ, ସେ ପୂଜାରେ ଯାଇକିନା ମୁଇଁ ଦେଖାମି କାଣା କାଣା ହଉଛେ। ତ ଚାଲ, ବିନା ବକର ବକର କରିକିନା ଭିଡ଼ିଓକେ ଆଗକେ ନେମା। ତ ବହୁତ ଏନ୍ଜୟ କରବାର ଅଛେ, ତ ମୁଇଁ ଏନ୍ଜୟ କରୁଛେଁ, ତମେ ଦେଖ। ଆଉ ସେଥିରେ ତ ଆମେ ଏଟା ପହଞ୍ଚି ଗଲୁନ, ଆଉ ଆମେ ହେନକେ ଯିବାର ଅଛେ ସେ ମନ୍ଦିର। ତ ଆଜି ଆମେ ଘର ପହଞ୍ଚିଲୁନ, ତ ଇନୁ ଯୁଡ଼େ ଭୁକା ଖାଉଛନ୍, ଦେଖମା ଯାଉଁ ଆମେ। ସୋ, ଫିଲହାଲ ଆମେ ବାହାରି ସାରିଲୁନ ସବେ, ରାହୁଲ, ମୁଇଁ, କଲିଆ କେ ତ ଜାନିଛ, ତାରି ବ୍ଲଗ ହେ। କଲିଆର ବ୍ଲଗ। ଯାଉଁ। ଅନ୍ଧରିଆ କଲିଆ। ଆମର ଆର୍ ଯାଉଛୁ ଆମେ ସବେ ବାହାରିକିନା, ସୁନୀଲ, ରାହୁଲ, ଆଉ ମୁଇଁ ତ କ୍ୟାମେରା ଧରିଛି। ଟେନ୍ ଟେନ୍ ଟେନ୍। ତ ଆଦେ ଇମାନେ ସବ୍ କାରରେ ବାହାରଲେନ, ମତେ ତ ନାଇଁ ନିଅନ୍, କାଏଁଯେ କି ମୁଇଁ ତ ସ୍କୁଟି ବାଲା ହେ। ଏଟା ଗୁଟେ ଯିମି। ଇଟାକେ ଦେଖ ନା, ବେଶୀ ସଜ ହଉଛି, ମନେ ମନେ ହିରୋ ଲେଖେ ଭାବୁଥିବା ନାଇଁ, ଇଏ କଲିଆ ନା ତ। ଇ ଆମିଲା କେ ଟିକେ ପଠ ଆଡ଼େ, ପୁଲିସ ଦେଖିଲେ ତ। କୁକୁର ଭୁକସନ୍ କି ରାତି ତୁ ବାହାରଲେ? ଲୋକେସନ୍ କେ ପହଞ୍ଚି ଯାଇଛୁ ନ, ମାନେ ଦେଖି ପାରୁଥିବେ, ଏଦି ଆମର ରନ୍ଧା ବଢ଼ା ହଉଛି, ଇଆଡ଼େ ପୂଜା ହଉଛି। ପୂଜା ତ ଦେଖଲ, ଏଛିନି ଚାଲ ମନ୍ଦିର ଦର୍ଶନ କରି ଆସମା। ତ ଇଟା ଆମେ ପାଉଚ୍ ନେଇ ଆଇଛୁଁ। ପାଉଚ୍ ବେଲେ ମିଟୁ ପାଉଚ୍, ପିଟୁ ପାଉଚ୍ ନାଇଁ ସେ। ଏଟା ଗୁଟେ ପାନି ପାଉଚ୍, ପାନି ପାଉଚ୍ ମାନେ ପିଇବା ପାଣି, ପିଇବା ପାଣି ନେଇ ଆଇଛୁଁ। ବାବା, ପାନି ପାଉଚ୍ ଦିଅ ତ, ପାଉଚ୍। ଜହ ଭାଷଣ ମାରୁଛୁ। କେତେ ଲେଖା ପାଉଚ୍? କେତେ ପିସ୍ ରହୁଛେ? ହାଁ? 70 ଲେଖା। ଦେଖ, ଭୁଖା। ଚାବି, ଚାବି, ଚାବି। ଖାଉଛନ୍। କାଁ ଖାଉଛୁ ଭାଇ? ଉମା। ଉମା, ଉମା ଖାଉଛୁ, ଉମା, ଉମା। ଏଟା ଆମର ଆଡ଼େ ରନ୍ଧା ବଢ଼ା ହଉଛେ, ତ ଚାଲ ଦେଖମା କେନ୍ତା କେନ୍ତା ରନ୍ଧା ବଢ଼ା ହଉଛେ। ଡିଷ୍ଟର୍ବ କରୁଛେ, ପଟେ ଅଛି ଆମ କ୍ୟାମେରାମ୍ୟାନ୍। ତାହେଲେ ଅନ୍ ନାଇଁ ଥାଇ। ଏନ୍ତା କଲେ ବି ଚଲବା। ଇହାଦେ ସୁନୀଲ ଖାଇବାର୍ କେ ଦଉଛେ। ପାଏସ୍, ପାଏସ୍, ପାଏସ୍। ହେଇଗଲା, ହେଇଗଲା। ଦାଏଲ୍। ବସ୍, ବସ୍। ସ୍ୱାହା। ଓଁ ହ୍ରୀଂ ଓଁ କ୍ରୀଂ ରୁଦ୍ରେ ଓଁ ବିଶ୍ୱେଶ୍ଵରାୟ ସ୍ୱାହା, ବିଶ୍ୱେଶ୍ଵରାୟ। ଓଁ ହ୍ରୀଂ ଓଁ। ଲାଜେ ଲାଜେ ଶର୍ମି ଯାଉଛେ। ମୁହଁ ଦେଖ ନ, ଲାଇକ୍ କର ପରେ। ଲାଇକ୍ ପଡୁଛେ ଦେଖ ଟିକେ। 2 ସେକେଣ୍ଡ, 2 ସେକେଣ୍ଡ କରିକିନା ଏଡିଟ୍ ହେବା। This cameraman, Rahul Photography. ଫିଲହାଲ ତ ପୂଜା ସରିଗଲାନ, ତାପରେ ଏଛିନି ଆମେ ସମ୍ବଲପୁର ବାହାରୁଛୁଁ। ସମ୍ବଲପୁରକେ ଯାଇକିନା ସବୁ ଘାଣ୍ଟି ସାନି ହଉଛନ୍, କେନ୍ତା କାଣା କରମୁ ଯେ। ମୁଇଁ ଯେନ୍ତା ନାଇଁ ଜାନେ, ମତେ ତ ଯିବାର ହିଁ ଅଛେ ସମ୍ବଲପୁର। ବାହାରମୁ ସାୟଦ ଏଛିନି। ତ ଏତ୍କିରେ ଇ बाय, मिलते हैं नेक्स्ट वीडियो में। Bye bye, Tata.